ବାକି ଇମନ ତାସ୍ ଖେଲୁଛନ୍, ଗୋଏଲ ମାର ଲାଗୁଛନ୍, ଦେଖୁଛନ୍ ତ। ଆର୍ ତାସ୍ ଖେଲ୍ ଗୁଟେ ଏତ୍କି ଯେ ସେ ଦେଖବା ଲୋକ୍ ଅଧିକା ଏକ୍ସାଇଟେଡ୍ ହେ, ଜାନଲ। ଯେନ୍ ଖେଲୁଛେ ତାକେ ଟେନସନ୍ ନାଇଁ ନା, ଦେଖବା ଲୋକ୍ ସେ ମାରି ଦେବାର ବେଲ୍ ନାଇଁ, ସେମାନେ ମାର ଲାଗିବାର ବେଲ୍ ନାଇଁ ନା ବାବୁ। ଅଣ୍ଟା ସେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ହୋପ୍ କି ଆପଣମାନେ ସମସ୍ତେ ଭଲରେ ଥିବେ। କେନ୍ ହେଲା ମଜା ସାଇଜ୍ ହଉଛ? ତ ଫିଲହାଲ ଫ୍ରେଣ୍ଡସ୍, ଟାଇମ୍ ହେଇଗଲା, ହଏ, 9 ବାଜିଗଲା ନା, ନାଇଁ କେଁ? 9 ବାଜଲା? ନାଇଁ ଜାନେ ବୋଲଛନ୍। 9 ବାଜିଗଲା ଫ୍ରେଣ୍ଡସ୍। ଆଜି ବ୍ଲଗ୍ଟା ମୁଇଁ ଛକରୁ ଷ୍ଟାର୍ଟ କରୁଛେଁ। ତ ଗଣେଶ ବାବା ଆମର ଯେନ୍ ଭିଜା ଭୁଜି ହେଇଛେ ନା, ଏବେ ରେଡି ହେଇଗଲେ ନା, ଦେଖୁନ୍, ପୁରା ସଲିଡ୍। ହେ ଦେ, କୁନାଲକେ ଫୋନ୍ କରିଥିଲି ଏବେ, କୁନାଲ ବି ବସିଛେ। ତ ଫିଲହାଲ ଦେଖୁନ୍, କାଲି ଟିମ୍ ବାଲେ ଥିନେ, ମାଛ ଲଗେଇ ଯାଇଥିନେ, ବାକି ଇମାନେ କାଲି ରାତି ନେ 9 ବଜେ ଜାଲ ଦେନେ, ମକେ ନାଇଁ କହିନା। ଠିକ୍ କହ, ମାଛ କେନ୍ତା ହେଲା? 30 କିଲୋ ବିକିଦେଲ। ତ ଫିଲହାଲ ଗାଇଜ୍, କାଁ ଯେ ସେ ଭିଡିଓ ମୁଇଁ ଦେଖାଇ ବୋଲିଥିଲି, ବାକି ଆଉ ନାଇଁ ଦେଖାଇ ପାରନା ନା। କେ କାଜେ କି ଇମାନେ ତ ନାଚଲା ବେଲେ ଆସିବେ ଏନ୍ତା କରିଥିଲେ ସିନା। ଇମାନେ କାଁ କରିଛନ୍ କି ଲାଷ୍ଟ ନେ ଜାଲ ଫାଲ ରାତି ସାରା ଦେଇକିନା ସକାଳ ସକାଳ ଜାଲ ଘିଚି ଆନନେ ନା। ତ ଫିଲହାଲ ଆଜି ଜାନିଛନ୍ ଆମର ପୁନିର, ବୋଲବମ୍ ପୁନିର ଲାଷ୍ଟ ଡେ। ଲାଷ୍ଟ ଡେ ମାନେ ଆଜି ପୁନି ସରଲା ନାଇଁ କେଁ? ଦେଖ, ଦେଖ, ବବା ମାଛ ନଉଛନ୍। କେନ୍ ବନ୍ଧରୁ ମାରଲ? କେନ୍ ବନ୍ଧରୁ ଆନଲ? ନୂଆ ବନ୍ଧ। ନୂଆ ବନ୍ଧ। ଯେବେ ଆଜି ପୁନି ପୁରା ଘୋଟା ଘୁମନା। ଯେ ତମ ଡାଡ଼ି କେବେ ପୁରାବ? ହଁ, ଡାଡ଼ି କାଲି ପୁରାବ। ପୁନି ମାରି ଆଜି ପୁରାବ। ବଢ଼ିଆ ମାଛ ହେଇଛେ। ଠିକ୍ ହେ? ହଁ। ଦେଖୁଛନ୍ ତ, ମସ୍ତ ହେଇଛେ ମାଛ, ଦେଖୁଛନ୍ ତ। ନିଅ ଆଡ଼େ, ବାତମ ବି ନିଅ। ଛୋଟ ସାଇଜ୍ ନାଇଁ ନେବା। ଲିଆ ସାଙ୍ଗେ ଖାଇଲେ ଭଲ୍ ଲାଗ୍ବା ବୋଲସନ୍। ବନ୍ଦ କରିଦିଅ ଆଡ଼େ। ଏ ଦେ। ଘିନି ଆନ ନା, ମାଛ ଘିନ। ବଢ଼ିଆ ଅଛେ ଆଜି। ଇଆଡ଼େ ଆମର, ଏ ଦେ। ଫାଷ୍ଟଫୁଡ୍ କେ ଉଧରେ ଦେନେ, ଲୋକ୍ ତ ହଇରାଣ କରୁଛନ୍, ଫାଷ୍ଟଫୁଡ୍ ବି ନେବେ, ଏଟା କେନ୍ତା କରବ କହ? ମଙ୍ଗଳବାର ଦିନ ଖୋଲା ହେବା, ଭିତରେ ନା, ଭିତରେ ହେବା। ଭିତରେ ହେବା ତ। ଭିତରେ ହେବା। ବାକି ତମେ, ଏଇ ସେ, ତମେ ଭୁଲ କଲ, ଗୁଟେ ସପୋର୍ଟ କରବାର ଥିଲା ନା, ପୁରା ବନ୍ଦ କରିଦେଲ ନା। ହେବା, ହେବା, ନାଇଁ କିଛି ଅସୁବିଧା ନାଇଁ। ଅସୁବିଧା ନାଇଁ ତ। ଯେ କେବେ ଲୋକ୍ କଷ୍ଟମର ଆଇବା? ମଙ୍ଗଳବାର, ମଙ୍ଗଳବାର। ମଙ୍ଗଳବାରରୁ ଚାଲବା ନାଇଁ। ଚାଲବା। ତ ଫିଲହାଲ ଗାଇଜ୍, କାଣା କି କେତେ ଦିନ ହେଲା ଏଟା ବନା ଚାଲିଛେ, ଫାଷ୍ଟଫୁଡ୍ ବନା ଚାଲିଛେ ଯେ ଆମର ବବା ବନ୍ଦ କରି ଦେଇଛନ୍। ତ ଏଇଟା ଇଟା ଫିଟା ଆନିକିନା ରେଡି କରିଦଉଛନ୍, ଆମର ବନିଛ। କେତେ ଦିନ ଲାଗବା? ମାସେ। ବେଲେ ଏଟା ଗୁଟେ ସ୍ଲାବ୍ ବନାବ ନା, ସିଙ୍ଗଲ ସ୍ଲାବ୍ ହେବା ତ। ହଁ। ଚାବି ଟିକେ। ଚାଲ, ଠିକ୍ ଅଛେ, କାଇଁ ଦେଉଛୁ ଚାବି? ଏ ଲୋକ ଜଷ୍ଟ ଆସছে। କେନୁ? ଜଷ୍ଟ ଆବୁ କାଣା? ଆଦେ, ସରୁ ବନା କାଁ? ବା, ସରୁ ଗୁଡ଼ା ଖୁବ୍ ଦିନ ଦିଶୁଛନ୍ ଏଇଟା। ଆଉ କାଣା ଅଛି କହ? କେତେଟା ଗଲା ଆଡ଼େ ବା? ପୁନି ହେ। ତ ଚାଲ ଗାଇଜ୍, ମଜା ମସ୍ତି ଟିକେ ହଉ, ତାପରେ ଫେର୍ ଦେଖା ହବା ଆଉ। ଗାଇଜ୍, ମଜା ମଜଲିସ୍ ଜୋର ହେଇଗଲା ବୋଲନୁ, ଏବେ ମୁଇଁ ଘରକେ ଯିବାର ଅଛେ ନା ବୋଲନୁ, ଟାଇମ୍ ଇନ 2-3 ଘଣ୍ଟା ବିତିଗଲା, ବାକି ଇମନ ତାସ୍ ଖେଲୁଛନ୍, ଗୋଏଲ ମାର ଲାଗୁଛନ୍, ଦେଖୁଛନ୍ ତ। ଆର୍ ତାସ୍ ଖେଲ୍ ଗୁଟେ ଏତ୍କି ଯେ ସେ ଦେଖବା ଲୋକ୍ ଅଧିକା ଏକ୍ସାଇଟେଡ୍ ହେ, ଜାନଲ। ଯେନ୍ ଖେଲୁଛେ ତାକେ ଟେନସନ୍ ନାଇଁ ନା, ଦେଖବା ଲୋକ୍ ସେ ମାରି ଦେବାର ବେଲ୍ ନାଇଁ, ସେମାନେ ମାର ଲାଗିବାର ବେଲ୍ ନାଇଁ ନା ବାବୁ। ଅଣ୍ଟା ସେ ଝୁଲଝୁଲି ହେଇଗଲା ଗୋଡ଼। ତ ଚାଲ, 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 ଚାଲିବୁ ବସେ, ଓ ବସେ, ଯାଉଛ ନା? ଚାଲ, ଅନୁ ତମେ ତ କାଇଁ ଯିବୁ ବେଲା ଠକିଦେଲ। ହଁ, ଚାଲ, ଲାଷ୍ଟ ଗେମ୍ ଖେଲ, ଚାଲ। ଏ ମସେ, ଚାବି ଦେବ କେନ୍ତା ଆଡ଼େ? ତମେ ରଖିଛ ଆଡ଼େ। ଏଡ଼େ ଅନ୍ୟାୟକାରୀ ପିଲାମାନେ ଅଛନ୍ ହୋଇ ପଡ଼ା ନା, ଦେଖୁଛ, ଦେଖୁନା। ଚାବି କେ ବି ଲୁକେଇ ଦଉଛନ୍ ବାବୁ, ଭାରି ମୁସିବତ। ଏ, କେନ ଚାବି ଅଛି ଆଡ଼େ? ଇ ଦେଖିଛୁ? ଚାବି କେନ ଅଛି? ଦେଖା। ଦେଖା ଆଡ଼େ। ଏଡ଼େ ଅନ୍ୟାୟକାରୀ ପିଲା କେ ଦେଖି। କିଏ ସେ ନେବା ଆଡ଼େ? यहाँ पे। वाह, ଦେଖୁଛନ୍ ଗାଇଜ୍, କେନ୍ତା ଜାଗାରେ ଲୁକା ହେଇଛେ ଏଇ ଲଗେ। ଏଡ଼େ ଅନ୍ୟାୟକାରୀ ଲୋକ୍ ମାନେ ଅଛନ୍ ଦେଖୁନ୍। କାଁ କୁନୁ ହାତ ଠିକ୍ ହେଲା କେଁ? ବେଲେ ଇଟା ଆଡ଼େ ସେ କାଣା ବୋଲୁଛନ୍, ଡ୍ରେସିଂ କରି ଯାଉଛୁ ତ? ହଁ, ଚଲେ ଲାଗିଯିବା ଇଟା 6 ମାସ, ନାଇଁ କେଁ? ହଁ, ଚାଲୁ ଆଉ କାଣା କରାଯିବା। ତ ଚଲନ୍ ଗାଇସ୍, ଘରକେ ପଲାମା ଏବେ, ଚାବି ବି ମିଲିଗଲା ବୋଲନ। ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ବର୍ତ୍ତମାନ କାଣା କି ଫ୍ରେଣ୍ଡ, ମୁଇଁ ଛକରୁ ପଲେଇ ଆଇଲି ସେତେବେଲେ କେତେ 12-1 ବଜେ ଆଡ଼େ, ଆଉ ଫିଲହାଲ ଖାନା ଖାଇକିନା ଶୋଇଥିଲି। 2 ବଜାରୁ ବର୍ଷା ଯେନ୍ତା ହଉଛି ଯେ ମୁଡ୍ ଖରାପ, ଜାନଲେ ତ। ଏତେ ମାତ୍ରାରେ ବର୍ଷା ଆଉ ନାଇଁ କହନା, ମାନେ କମବାର୍ ନା ନାଇଁ ନେବାର୍। ବର୍ତ୍ତମାନ ଟାଇମ୍ ହେଇଗଲା ନା 5:30, 5:30 ହେଇଗଲା ନା, ବର୍ଷା ଏନ୍ତା କୁଟା କୁଟୁଛି ଯେ ନାଇଁ କହନା। ଆଉ କାଣା କରାଯିବା ଫ୍ରେଣ୍ଡସ୍, ଦେଖୁନ୍ ସନ୍ଧ୍ୟା ତକ୍ କମୁଛେ କାଁ ନା ଯେ ମୁଡ୍ ଖରାପ ହେଇଯାଉଛି ରେ, ଦେଖୁଛନ୍ ତ। ଏବେ ମୋବାଇଲ ବି ସରଲିକିନା ପଡ଼ିଗଲା ଯେ ଏବେ ଫାଟି ଯାଇଥିଲା ନା, ଆର୍ ମୁଡ୍ ଖରାପ ହେଇଯିବା। ତ ଚାଲନ୍ ଦେଖୁଁ କେତେବେଲେ କମୁଛେ ବର୍ଷା ଯେ। ବାକି ଜବର ମାରୁଛେ ନା। ଏବେ ଜଷ୍ଟ ଟିକେ ଟିକେ ସ୍ଲାଇଟ୍ କମିଛେ, ନାଇହେଲେ ଧୁମ୍ ମାରୁଥିଲା ନା। A few moments later. ତ ଫ୍ରେଣ୍ଡସ୍, ମୁଇଁ ବର୍ତ୍ତମାନ ଫ୍ରେଶ୍ ଫ୍ରାଶ୍ ହେଇ ସାରଲା ପରେ ମୁଢ଼ି ମିକ୍ସଚର୍ ଟିକେ ଖାଇବା ଲାଗି ରେଡ଼ି କରିଛେଁ। ପିଆଜ ବି ଅଛେ, ଲଙ୍କା ମୋର ଭାରି ଫେଭରାଇଟ୍ ହେ। ବଟ୍ ଗାଇଜ୍, ଆଜି ବର୍ଷା ହଉଛେ, ମତେ ଆଉ ପିଲକିଆ ଛକ୍ ନେଇ ଯାଇ ପାରେ ନା। ବର୍ଷାରେ ଭିଜବାଟା ଠେଲା ବି ନାଇଁ ଲାଗିଥିବା। ତ ସୋ ଆଜି ମୁଢ଼ି ମିକ୍ସଚର୍ ଖାଇଦେମା। ତ ଫ୍ରେଣ୍ଡସ୍, ଆଉ କାଣା କରାଯିବା? ବର୍ଷା କଣ୍ଟିନ୍ୟୁ କଣ୍ଟିନ୍ୟୁ ପୁରା ଯେନ୍ତା ମାରୁଛେ ଯେ ନାଇଁ କହନା। 2 ବଜାରୁ କଣ୍ଟିନ୍ୟୁ କଣ୍ଟିନ୍ୟୁ ପୁରା ବର୍ଷା ମାରି ଚାଲଲା। ତ ଫିରହାଲ 4:30 ବଜେ ଜଷ୍ଟ ଟିକେ ଟିକେ କମଲା, ଫେର୍ ଆର୍ ମାରି ଚାଲଲା। ଏବେ ପଦେ ବି ମାରୁଛେ। ବର୍ତ୍ତମାନ ଟାଇମ୍ ହେଇଗଲା ନା 7। ଆଉ କାଣା କରାଯିବା, ବର୍ଷା ନା ଘରେ ଚୁପଚାପ ଥିବା କଥା। ବାକି ଦେଖଲେ ତ ଆଜିର ଭିଡ଼ିଓ। ବାକି ସିଧା ମୁଢ଼ି ମିକ୍ସଚର ଟିକେ ଖାଇ ଦେଇକିନା ସିଧା ଚୁପ୍ ପଡ଼ିକିନା ଏଟା ରୁମ୍ ନେ ବସିଥିବା ଛଡ଼ା ଆର୍ କିଛି ନାଇଁ। ଆଉ କାଣା କରାଯିବା, କାଇଁ ତ ଯେଇ ନାଇଁ ହେବାର। ଆଜି ପୁରା ମାହୋଲକେ ଖରାପ କରିଦେଲା। କାଁ ଯେ ବାକି ଆମର ପୂଜା ପାଠ ବି ବହୁତ ହଇରାଣ ହେଇଥିବା। ଆଜି ଯେନ୍ ମାତ୍ରାରେ ବର୍ଷା ହେଲା, ମୁଇଁ ଆଉ ନେଇ ଯିବାର ନା। ଜଷ୍ଟ ଏବେକା ଟିକେ ଆମର ଗେଟ୍ରୁ ବାହାରକେ ବାହାରିଛେଁ। ଫିରହାଲ ଆଉ କାଣା କର୍ମା, ଦେଖଲେ ତ ଆଜି ଛୋଟିଆ ବ୍ଲଗ୍ ଏତ୍କି ଏକା ଥିଲା। କାଁ ଆଜି ବ୍ଲଗିଂ ଆଉ ନାଇଁ କରି ନା, ଅନ୍ଧାର ବି ହେଇଗଲା ଦେଖୁଛନ୍ ତ। ତ ବାକି ବୁଲି ଯିବି ହେଲା, ସେନ ବୁଲି ଯିବି, ଚେଷ୍ଟା କରବି କେନ୍ତା ପୋଜିସନ୍ ଅଛେ। ବାକି ଅନ୍ଧାର ତ ହେଇଯାଇଛେ ନା ବଲନୁ, ସେନ ବୁଲି ଯିବି। ଆଉ କାଣା କରାଯିବା, ଟିକେ ଦେଖଲେ ତ ଆଜି ଏତ୍କି ଏକା ଥିଲା ନା ଛୋଟିଆ ବ୍ଲଗ୍। ତ ଏଇ ବ୍ଲଗ୍ ଯଦି ଆପଣଙ୍କୁ ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିବେ ଫ୍ରେଣ୍ଡ। ତ ଭିଡ଼ିଓକେ ଏଣ୍ଡ କର୍ମା ଫ୍ରେଣ୍ଡ, ନେକ୍ସଟ ଭିଡ଼ିଓରେ ଦେଖା ହବା। ତବ ତକ ବାଏ ବାଏ ଫ୍ରେଣ୍ଡ।